ଭାଇ ବନ୍ଧୁ, ଦାଦା, ନାନୀ ମାନକୁ ସବକୁ ଜୁହାର ଜୁହାର ଭାଇ। ସବକୁ କହୁଛେଁ ମୁଇଁ, ଇଟା ରିକ୍ୱେଷ୍ଟ କରୁଛେଁ ପୁରା ହାତ ଯୋଡ଼ି କରି କି ବିନା ଜାନି ବୁଝି କରି ତମେ କାହାର ଉପରେ ବି ଉଙ୍ଗଲି ଉଠାବାରଟା ଭଲ୍ ନାଇଁ ସେ। ତାଙ୍କର ସିଷ୍ଟର କହୁଛନ୍ ୟୁଟ୍ୟୁବ୍, ହଁ, ମୁଇଁ ମାନୁଛେଁ। ଆରେ ଶୁନ, ମୁଇଁ ରୁକସାନାର ସାଙ୍ଗେ ବହୁତ କ୍ଲୋଜ୍ ଥିଲି ଷ୍ଟାର୍ଟିଂ, ବହୁତ କ୍ଲୋଜ୍। ବୋଇଲେ ଆମେ ପହଲା ଭେଟ୍ ପଡ଼ିଥିଲୁ ଆମେ ଭବାନୀପାଟଣାରେ ଏକା। ଆଉ ମୁଇଁ ମେସେଜ୍ କଲେ କାଣା ହେଲା କି ସବୁ? ଆରେ ମେସେଜ୍ କର ତ, ମୁଇଁ କହେମି ତମକେ, ମୁଇଁ ହୁଡ଼ା କୁଦା କରବାର୍ ଲୋକ୍ ନାଇଁ ସେ। ନାଇଁ ଆସି କହ ତ। ଓହୋ ଭାଇ, ତୁଇ ଜାନିଛୁ କେଁ ମୁଇଁ ଯାଇଥିଲି କି ନାଇଁ ଯେ? ପ୍ରୁଫ୍ ଦେମି ଭାଇ, ଆଥଲେଟିକ୍ସ ବୟ। ମୁଇଁ ବଲାଙ୍ଗୀର ଯାଇଥିଲି, ମୁଇଁ କଲ୍ କରିଥିଲି ରୁକସାନା ନମ୍ବରକେ ଦୁଇଥର, ଆର୍ ରୁବି ନମ୍ବରକେ ଦୁଇଥର କଲ୍ କରିଥିଲି, କଲ୍ ନି ଉଠେଇ ସେମାନେ। ହେଲା, ଯାହାକେ କିଛି ବି ଜାନବାର ଅଛେ, ମତେ ମେସେଜ୍ କର, ଆରୁ ସିଧା ସିଧା ପଚରାବ, ମୁଇଁ ସିଧା ସିଧା ଆନ୍ସର୍ ଦେମି। ହସ୍ପିଟାଲ କାଏଁ ଯେ ଦେଖି ନି ଗଲ, ତୁମର ଫ୍ରେଣ୍ଡ ଥିଲେ ପରେ? ହେଟା ତ କହୁଛେଁ, ଯାହା ଯାହାକେ ବି ଡାଉଟ୍ ଲାଗୁଛେ, କିଛି ବି ନି, ମତେ ଇ ମେସେଜ୍ ମାନେ, ମତେ ମେସେଜ୍ କର, ଯେନ୍ ସବୁ କମେଣ୍ଟ କରୁଛ, ତମେ ମେସେଜ୍ କର ମତେ, ମୁଇଁ ତମକେ ପ୍ରୁଫ୍ ଦେମି। ମୁଇଁ କହୁଛେଁ ତମକେ, ମୁଇଁ ପ୍ରୁଫ୍ ଦେମି। ନାଇଁ ଭାଇ, ମୁଇଁ କାହାର ନାଁ ନି ଧରି ପାରେ। ପବ୍ଲିକ କାଏଁ ଯାଇଥିଲେ ଦେଖବାର୍ ଲାଗି କି କାଣା ହେଇଥିଲା ବିନା ପ୍ରୁଫ୍? ହଁ, ହେଇଟା ତ କହୁଛେଁ ମୁଇଁ ବି ନା। ମୁଇଁ, ହଁ, ମେସେଜ୍ ସବକର୍ ଇନେ ସବକର୍ଟା ଦେଖୁଛେଁ, ମୁଇଁ ସବକେ ରିକ୍ୱେଷ୍ଟ କରୁଛେଁ ପରା, ଯାହାକି ମୁଇଁ ମୋର୍ ନିଜର୍ ଉପରେ ହସୁଛେଁ। ଆୟୁଷ ପାଠକ, ତୁଇ ଦୋଷୀ। ହଁ ଭାଇ, ତମେ ପରେ ମାରେ। ହଁ, ଯେ ଯେନ୍ତା କହୁଛ ମୁଇଁ ଏଗ୍ରି ତମର୍ କଥା ଲାଗି। ତମେ ଯେନ୍ତା କହୁଛ ମୁଇଁ ହେନ୍ତା ଏ। ମୁଇଁ ମାରିଦେନି ବୋଲଛ ବୋଲେ ହଁ, ତମେ କହୁଛ ବୋଲେ ହଁ, ତମେ କହୁଛ ନା। ଯଦି ପ୍ରୁଫ୍ ଅଛେ ବୋଲେ କହ, ପ୍ରୁଫ୍ ଅଛେ ବୋଲେ କହ। ଆର୍ ଯାହାକେ କିଛି ବି ଜାନବାର୍ ଅଛେ, ଆକ୍ଚୁଆଲି ଜାନବାର୍ ଅଛେ ବୋଲେ ମୁଇଁ ତମକୁ ପୁରା ଦିଲ୍ ଭିତରୁ ରିକ୍ୱେଷ୍ଟ କରୁଛେଁ, ତୁମେ ମତେ ମେସେଜ୍ କର। କିଏ ବିଷ ଦେଇଥିଲା ଭାଇ? ସାଇନ୍ସ ଉପରେ ଯ ଭାଇ, ତମେ ମାନେ ଆଜିକାଲି ତମେ ଏଜୁକେଟେଡ୍ ଛୁଆମାନେ, ହେଲା, ତମେ ସବୁବେଲେ କଥାକେ ନି ଯ ଭାଇ। ମୋର୍ ଭାଇ ବହେନ୍ ମାନେ ସବକୁ ମୁଇଁ ରିକ୍ୱେଷ୍ଟ କରୁଛେଁ, ଜଷ୍ଟିସ୍ ମିଲବାର୍ କଥା କି ନି ବାଧ୍ୟ ଭାଇ। ଯଦି କିଛି ହେଇଛେ ହେନ୍ତା ତ ଜଷ୍ଟିସ୍ ମିଲବାରଟା ବାଉଣ୍ଡ ହେ। तो क्यों डर रहा है? ତମେ, ମୁଇଁ ଇନେ କିଛି କହି ନି ପାରେ କାହାକେ, ବୁଝଲ କି ନି? ପବ୍ଲିକଲି ଜିନିଷ୍ ମାନେ କହି ନି ପାରେ ମୁଇଁ। ସବକେ ଭଏସ୍ ମେସେଜ୍ ଗୁଟେ ଗୁଟେ କରମି ବିନ୍ଦାସ। ସିସି କ୍ୟାମେରାରେ କିଛି ନାଇନ ଭାଇ, ବୁଝଲ କି ନି? ସିସି କ୍ୟାମେରାରେ କିଛି ନାଇନ। ଇନେ ସବକନୁ ଖରାପ ଜିନିଷ୍ କାଣା ଇଟା କି ତାର୍ ମାନେ କି ନି, ମତେ, ମୁଇଁ ଦେଖ, ରୁକସାନା ମୋର୍ ଲାଗି ଏନ୍ତା ଏ କି ସେ ଗୁଟେ ଏନ୍ତା ଗାନାକେ ଚଲେଇ ଦେଇଛେ ଯେ କି ମୁଇଁ କେବେ ଆଶ୍ ନି କରିଥାଇ କି ସେ ଗାନା ଚଲବା ବୋଲିକରି। ସେ ହେଲା। ଆମର୍ ଦୁଇଟା ମୁଇଁ ସବକୁ କହୁଛେଁ ପରା, ମୋର୍ ଭାଇ ମାନକେ ଆର୍ ୟୁଟ୍ୟୁବର ଭାଇ ମାନକେ ଖାସ୍ କରି। ଆରେ ଭାଇ, ତୁମେ ବନଉଛ ଭିଡ଼ିଓ, ଭଲ୍ ଏ, ଚଲବା, ଭଲ୍ ବନାବାର କଥା। ତୁମେ ଖୋଲିଛ ଚ୍ୟାନେଲ୍ ଆକ୍ଚୁଆଲି ଲାଗି। ଆଉ ଯାଇଥିଲି।